ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡା ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଏଟା ସକାଲୁ ପୁରା ଭିଡ଼ିଓ ଆରମ୍ଭ କଲିନ, ଟାଇମ୍ ହେଇଗଲାନ 6:30 ପାଖାପାଖି ହେଇଗଲାନ, ପୁରା 6:30 ନି ହେବା। ତ ଏଟା ଚାହା ବନାଲିନ, ଯେନ୍ଟା କି ସକାଲୁ ଏଟା ଉଠିକରି ଯେନ୍ତା ଗଧା ପଧା ସାରିକରି ପୂଜା ପାଠ ସାରିଲେ ଚାହା ବନାସି। ତ ଏଟା ବନେଇଛେଁ ଲାଲି ଚାହା, ଆଉ ଯେ ପାପାକେ ଏଟା ଦେଇଦେଲି, ଏଟା ନାନୀର୍ ଲାଗି ଛାନି ଦେଇଛେଁ। ଆର୍ ମୋର୍ ଲାଗି ବି ଛାନିଛେଁ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆଜି ସକାଲୁ ସକାଲୁ ରନ୍ଧା ଘରୁ ଭିଡ଼ିଓ ଆରମ୍ଭ କଲିନ। ଆର୍ ଆମର୍ ଦେଖୁନ୍, ସୂର୍ଯ୍ୟ ଦେବତା ବି ବାହାରି ଗଲେନ। ଏଟା ବହୁତ ଦିନ ହେଲାନ ବାରିରୁ ଏଇଟା କରିଛେଁ। ଦେଖୁନ୍, ମନ୍ଦାର ଫୁଲ୍ ଫୁଟିଛେ କେତେଟା, ଏଟା ଅଛେ ପୋକ୍ ନି ଖାଇବାର୍ ଯେ। ତ କାଲି ଯେନ୍ ମେଘ ଧରିଥିଲା ନି କେଁ, ଆର୍ ନାଇନ କିଛି। ଦେଖୁନ୍, ପୁରା ସୁଖା ହେଇଗଲା। ଖାଲି ଘଡ଼ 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 କଲା ଆର୍ ଉଡ଼େଇ ନେଇଗଲା। ତ ବର୍ଷା ନି ହେଲେ ନି କେଁ ଚାଷ୍ ଆର୍ ନି ହୁଏନ, କାଏଁ ସେ ପୁରା ଶୁଖିଯିବା, ଗଛ୍ ପତର୍ ସବୁ ଶୁଖିଗଲାନ ପୁରା। ପାଏନ୍ ଟିକେ ଟିକେ ଦିଆ ପଡୁଛେ। ଶ୍ରାବଣ ମାସର୍ ଝରି ଯେନ୍ ବୋଲସନ୍ ନି କେଁ, କାହିଁ ସେ ଝରି ଝୁରା, ପୁରା ଅଷାଢ଼ ମାସେ ଝରି କରିଦେଲା ଆର୍ ବନ୍ଦ କରିଦେଲା। ତ ହେଟା ଜହ୍ନି ଗଛଟେ ବି ବଢ଼ିଆ ହେଇକରି ଇନ ଦେଇଥିଲି ମଞ୍ଜି ଯୁଡ଼େ ଯେ ନି କେଁ ହେଇଛେ। ଗଲା ଥର ତ ବହୁତ ଜହ୍ନି ଫଲିଥିଲା। ତ ଭିଉ କେନ୍ତା ବଢ଼ିଆ ଲାଗ୍ସି ସକାଲୁ ଆଇଲେ, ସୂର୍ଯ୍ୟ ପୁରା ବାହାରଲେନ। ଇ ସୂର୍ଯ୍ୟ କିରଣ ଟିକେ ଟିକେ ପାଇଲେ ଭଲ୍ ଏ, ଭିଟାମିନ୍ D ମିଲସି। ତ ଭଲ୍ କରି ଟିକେ ନି ବାରବା, ଟିକେ ବାଦଲିଆ କରିଛେ ଯେ, ନି ହେଲେ ଏତେ ବେଲକେ ବାପରେ ରଟ୍ କରିଥିସିନ। ଆମର୍ ଝରକା ଆଡ଼ୁ ବଢ଼ିଆ ଆଏସି ପୁରା ରନ୍ଧା ଘର। ତ ଚାଲୁନ୍, ଆଜି ଦିନ ଭର୍ କାଣା କାଣା କରିଛେଁ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ତ ସାରୁ ପତର୍ ବି ସୁନ୍ଦର ହେଇଛେ। ଆର୍ ରାନ୍ଧସିଁ ବି, ସେଦିନ ତୁଲିଥିଲି ରାନ୍ଧବାର୍ ଲାଗି, ଆର୍ ନି ରାନ୍ଧି ପାରଲିନ। ଏଟା ବଢ଼ିଆ ଜିନିଷଟେ ବନେଇଛେଁ ଆଜିକା। ଆରୁ ତ ଦେଖୁନ୍, ଏଟା ଉଷୁନା ଚାଉଲର ପିଠା, କଢ଼େଇ ପିଠା ବନେଇ ଦେଇଛେଁ। ତ ଏଟା ମୁନି ଖାଇକରି ଟିଉସନ୍ ଯିବା। ଉଷୁନା ଚାଉଲ ବାଟିଥିଲି ଯେ ଅଲଗା ରଖିଦେଇଥିଲି। ଆଉ ଏଥିରେ ପିଠା ଯଦି ଏନ୍ତା କରି ବନାବେ ନି, ବହୁତ ଟେଷ୍ଟି ଲାଗ୍ସି। ସେ ମଉଫେନା ପିଠା ବାଗିର୍ ହେଇଛେ ପୁରା, ପୁରା ସଫ୍ଟ ହେଇକରି। ଆଉ ଏଇଟା ନି ଲାଲି ଚାହାରେ ବୁଥି ବୁଥି ଖାଇଲେ କି ଗୁରସ୍ରେ ବୁଥି ବୁଥି ଖାଇଲେ ଭଲ୍ ଲାଗ୍ସି। ତ ଏଟା ଛୁଆମାନଙ୍କୁ ଖୁଆବେ ବୋଇଲେ ନି ବହୁତ ହେଲ୍ଦି। ଏନ୍ତା କରି ଆଗ ଖୁଉଥିଲେ ମା ମାନେ, ପିଠା ମାନେ ଏନ୍ତା ବନେଇ କରି କି ଚାଉଲର ପିଠା କରି କରି ଖୁଆନ୍, ଏନ୍ତା କରି କରି ପୁରା କଅଁଲ ସଫ୍ଟ ହେଇଥିବା। ଆରୁ ଗନି ଗନି ଦେବ କେ ମାଖନ୍ ଫୁଲ୍‌କେ ବି? ହେଁ? ଗନି ଗନି ଦେବ? ହେ, ବା ଗୋ, ମାଖନ୍ ଫୁଲ୍ ଗନି ଗନି ଦେସନ୍ ପରେ। 15ଟା, 15ଟା। ତ ଏଇଟା ଦେଖୁନ୍, ଏଟା ରୁଟି ଖାଇବାର୍ ଲାଗି ମାଖନ୍ ଫୁଲ୍ ଭାଜି ଦଉଛେଁ। ଆଉ ଉଇଲ୍ କଞ୍ଚା ମିର୍ଚା ଆଗ ପରଝି ସୁର୍ଷୋ ଟିକେ ଦେଇକରି, ତାପରେ ହେଟା ଉଇଲ୍, ପାତଲଘଣ୍ଟା ଆର୍ ମାଖନ୍ ଫୁଲ୍ ସବୁ ଦେଇକରି ଥରେକେ ଏଟା ଭାଜିଛେଁ। ଉଇଲ୍‌କେ ଟିକେ ଆଗ ଭାଜି ଦେଇଛେଁ। ମାଖନ୍ ଫୁଲ୍‌ର ପାଏନ୍ ବାହାରିଛେ, ହେଥିର୍ ଲାଗି ହାଇ ସିମ୍ କରିଦେଇଥିଲି। ଆଉ ଯେ ନୁନ୍ ଟିକେ ଦେଇଦେମା, ଆଉ ଯେ ମ୍ୟାଗି ମସଲା ଟିକେ ଦେଇଦେମା, ଆଉ ଫେର୍ ଘାଣ୍ଟି ଦେମା। ଆମର୍ ମାଖନ୍ ଫୁଲ୍ ଭଜା ହେଇଗଲାନ। ବୋଇଲେ ସିମ୍‌କେ ହାଇ କରିଦେଇଥିଲି, ବୋଇଲେ ମାଖନ୍ ଫୁଲ୍ ନାଇଁ ହେଲେ ପାଏନ୍ ଜହ ବାହାରବା, ହେଥିର୍ ଲାଗି। ବୋଇଲେ ପାଏନ୍ ନାଇଁ ବାହାରେନ, ଉଇଲ୍ ବି ଆଗ ଭାଜି ହେଇଯାଇଥିଲାନ, ତ ସେଥିର୍ ଲାଗି ତ ରେଡ଼ି ହେଇଗଲାନ ଆମର୍ ମାଖନ୍ ଫୁଲ୍ ଭଜା। ଇଟା ଆମିଲ୍ ବସେଇଛେଁ, ତ ଇଟା ସିଝିଗଲାନ ପନିପରିବା। ଇଟା ଆମର୍ ଦହିକେ ବିଲି ଦେଇଛେଁ ଆର୍ ବେସନ୍ ଟିକେ ଗୁଲି ଦେଇଛେଁ ଏଥିରେ, ଆର୍ ଦେଇଦେମା। ତ ଇଟା ଚୁଲ୍ହି ଇଟା ରାନ୍ଧୁଛୁଁ ଆଜିକା। ଇନ ଇଟା ଚୁଲ୍ହିଟେ ପକେଇଛୁଁ ଆଉ ରାନ୍ଧୁଛୁଁ। ଚୁଲ୍ହି ରାନ୍ଧିଲେ ଭଲ୍ ଲାଗ୍ସି ଏକା, ଜଲ୍ଦି ଜଲ୍ଦି ବି ହେଇଯାଏସି ରନ୍ଧା ବଢ଼ାଟା। ଦେଖୁନ୍, ଏଇ ଚୁଲ୍ହି ମୁଇଁ ପକେଇଛେଁ ଇଟା, କେନ୍ତା ଡିଜାଇନ୍ ଚୁଲ୍ହି, ୟୁଟ୍ୟୁବ୍‌ରୁ ଦେଖିକରି। ତ ଇଟା ଶାଗ୍ ଭାତ୍ ହେଲାନ, ଆଉ ଇଟା ଶାଗ୍ ବସଉଛେଁ। ଇଟା ଶାଗ୍‌କେ ସିଝେଇ ଦେଇଥିଲି, ଆଉ ଯେ ପଛେ ଇଟା ମାଖନ୍ ଫୁଲ୍ ଯେନ୍ ଘିନିଥିଲି, କେନ୍ତା ମଉଲି ଗଲାନ ସାଙ୍ଗେ ସାଙ୍ଗ୍ ପୁରା। ଇଟା ପତର୍ ଆଉ ଯେ ସେ ଫୁଲ୍ ଦୁଇଟା, ଇଟା ସାଧା ଭାଜି ଦେମି ପିଠଉରେ ବେଲେ ଛୁଆମାନେ ଖାଏବେ ଫୁଲ୍‌କେ। ହେଥିର୍ ଲାଗି ହେଟା ଗୁଟା ଗୁଟା କରି ଭାଜି ଦେମି। ଲେସୁନ୍ ପରଝି ହେଇଗଲାନ ବୋଲେ ଲାଲ୍ ହେଇଗଲାନ। ଆଉ ସୁର୍ଷୋ ଲଗେଇ ଦେଇଛେଁ ଏଟା। ଇଟା ମୂଲା ଶାଗ୍ ଆର୍ କୁବି ଶାଗ୍, ମାଖନ୍, ବାଇଗନ୍, ପାତଲ୍ଘଣ୍ଟା ସବୁ ଦେଇକି ସିଝେଇ ଦେଇଥିନି, ପର୍ଝନା ଦେଇଦେଇଛେଁ। ଆମର୍ ମୁଗଫୁଲି ସରିଯାଇଛେ ଏଇଟା, ତ ନିଲେ ମୁଗଫୁଲି ଟିକେ ଦେଲେ ଠିକ୍ ଲଦର ବଦର ହେଇଯାଏସି। ମୂଲା ଆନିଥିଲେ କାଲି ବୋଲେ ମୂଲା ଶାଗ୍ ବାହାରିଛେ। ତ ନି, ଏଇଟା ତ ରାନ୍ଧୁଛୁଁ ବରଣ୍ଡାରେ ଏଇଟା ଚୁଇଲ୍ କରିକିରି, ହେଟା ଆମର୍ ରନ୍ଧା ଘର୍ ଅଛେ ତାଲି ନି ଭାଙ୍ଗବାର୍ ତାଲି। ବୋଲେ ପାଏନ୍ ଗଲୁଛେ ଆରୁ ମୂଷା ମୂଷି ହେଇଯାଉଛନ୍, କବାଟ ଧାନ୍ ଥିଲା, ହେଥିର ଲାଗି ହେନ୍କେ ନି କରବା, ଏନ୍ତା ହେଇକରି ପଡ଼ିଛେ। ଏଟା ଜରି ଜୁରା ଦେଇ ଦେଇଥିଲୁ, ପାଏନ୍ ଟିକେ ଗଲୁଥିଲା ଯେ। ଏଟା ଖରା ଯେନ୍ ତୁଡ଼େ କରୁଛେ ଯେ ନିକେ ନି କହୁନ ପୁରା। ବୋଲେ ଏଟା କାଠ କୁଟା ଶୁଖବାକେ ଦେଇ ଦେଇଛୁଁ ଟିକେ ଟିକେ। ଏଟା ଫେର୍ ତିହାର୍ ଦିନ୍ ହେଲାନ, ଇନ ପିଠା ପନା ନି କରବେ ବୋଲେ ହୁଏ ନି, ଚୁଇଲ୍ଟେ ନି ହେଲେ। ତାମାନେ ବଡ଼୍ ଫ୍ୟାମିଲି ନିକେ ଚୁଇଲ୍ ଟିକେ ନିହାତି ଦରକାର୍। ଆର୍ ଚୁଇଲ୍ରେ ଯେନ୍ତା କାମ୍ ହେସି ଯେ ନି, ଗ୍ୟାସ୍ରେ କର୍ମି ବୋଇଲେ ବି ଯେନ୍ତା କଲେ ବି ଟିକେ ଅଲଗା ହେସି। କମ୍ କମ୍ ଠିକ୍ ହେସି, ଜହ ଜହଟା ଟିକେ ଟାଇମ୍ ଲାଗ୍ସି, ହେଥିର ଲାଗି ଚୁଇଲ୍ରେ ଭଲ୍ ଲାଗ୍ସି ଏକା କରବାକେ। ତ ଆଗ ଇଟା ରନ୍ଧା ବଢ଼ା ସାରି ଦେସି ଜଲ୍ଦି ଜଲ୍ଦି। ମତେ କମେଣ୍ଟ କରିକରି ପଚରିଥିଲେ, ତୁମର୍ ବହକେ ଇଟା କାଁ ହେଲା ଯେ ଭିଡ଼ିଓରେ ନି ଆନବାର୍, ଘରେ ଅଛେ କି ନାଇଁନ ବୋଲିକରି ପଚରିଥିଲେ। ବୋଇଲେ ମୋର୍ ବହର୍ ଭିଡ଼ିଓ ଇଟା ନି ଦେବାର୍ ଆପଣମାନଙ୍କୁ କାହାକେ ବି। ବୋଇଲେ ସେ ନାଇଁନ, ସେ ଗଲାନ ତାକର୍ ଚାକିରି ଜାଗାକେ ସେମାନେ ଗଲେନ, ତ ସେଥିର ଲାଗି ନି ଦେବାର୍ନ ତାର୍ ଭିଡ଼ିଓ। ତ ରନ୍ଧା ସଇଲାନ, ହେଟା ମାଖନ୍ ଶାଗ୍କେ ବସେଇ ଦେଇଛେଁ, ତାମାନେ ଭଜାରେ, ଆର୍ କରେଇରେ ଭାଜିଲେ ବଢ଼ିଆ ସୁନ୍ଦର ହେଇକରି ଭାଜି ହେଇସି ପୁରା ଅଙ୍ଗରା ଅଙ୍ଗରାରେ। ତାପରେ ଇଟା ହେଲାନ ମୁଗ୍ ଦାଲ୍, ଆଉ ଛୁଆମାନେ ଆମିଲ୍ ନାଇଁ ଖାନ୍, ହେଥିର ଲାଗି ଇଟା ମୁଗ୍ ଦାଲ୍ ତାକର୍ ଲାଗି କରିଦେଇଛେଁ। ଆଉ ସେମାନଙ୍କର୍ ଲାଗି ଇଟା ଆଲୁ ଚିପ୍ସ, ଆଉ ଯେ ଆମର୍ ମାଖନ୍ ଫୁଲ୍କେ ବି ଚିପ୍ସ କରିଦେଇଛେଁ, ପୁରା ଭାଜି ଦେଇଛେଁ। ସେ ଇଟା ବାଗେ ଦେଖୁନ୍ କେନ୍ତା ସୁନ୍ଦର ହେଇଛେ। ତ ହେନ୍ତା ବୋଲୁଥିଲେ, ଭାଜି ଦେବ ବୋଲୁଥିଲେ। ତାପରେ ଇଟା ଯେନ୍ ଆମର୍ ମିକ୍ସ ଶାଗ୍, ଯେନ୍ଟା କି ମୂଲା ଆଉ ଯେ କୁବି ଲଣଗା ଆଉ ଶାଗ୍ ମିଶେଇ କରି, ଆଉ ଇଟା ଜହ୍ନି ରାଇ କରିଦେଇଛେଁ। ଆଉ ଯେ ଆମର୍ ଆଜି ଲେଥା ତୁନ୍ ଆମ୍ବିଲ୍। ତ ରନ୍ଧା ଇଟା ସରଲା ଇହାଦେ। ତ ଇଟା ନିକେ ଆମେ ରାନ୍ଧି ବାଢ଼ି ସାରଲୁ, ଆର୍ ଦୁଇପହରେ ଇଟା ନିକେ ଦେଶୀ କଙ୍କଡ଼ୋ ଆନିଦେଇଥିଲେ କେତେଟେ ଦେଖୁନ୍। ଆଉ ଇହାଦେ ଟିକେ ଟିକେ ମଞ୍ଜି ମଞ୍ଜି ହେଇଗଲାନ, ଟିକେ ପାଚଲା ବାଗିନ୍ ହେଇଗଲାନ, କଷି କଷି ଥିଲେ ଭଲ୍ ଲାଗୁଥିଲା। ଏବେ ଟିକେ ଆର୍ ବେଶୀ ଦେଖ କେତେ ରେଟ୍ ହେଇଥିଲା, ସେ ବଡ଼୍ କଙ୍କଡ଼ୋ ବି ଆର୍ ସାନ୍ କଙ୍କଡ଼ୋ ବି 270 ଟଙ୍କା ଲେଖା ହେଇତେ ରହିଥିଲା। ହେଲେ ଇହାଦେ ଗଦା ଗଦା ମିଲଲାନ। ଆଉ ଦେଖୁନ୍ କଡି ପୁରା ଫ୍ରେଶଟା ଇଟା ଆନି ଦେଇଛନ୍। ଆଉ ଏତେ ବଢ଼ିଆ କଡି ଯେ ନି କହୁନ୍ ପୁରା, ମତେ ତ କଡି ଦେଖିଲେ ଲୋଭ୍ ଲାଗ୍ସି ଏକା। ଭଜା ବି ଖାଏସି, ରାନ୍ଧଲେ ବି ଖାଏସି, ହେଥିର ଲାଗି ମୋର୍ ତ ବହୁତ୍ ସଉକି ଏ। କଙ୍କଡ଼ୋ କମ୍ ଖାଏସି, ବାକି କଡି ମୋର୍ ବହୁତ୍ ସଉକି। ତ ଇଟା ଆନି ଦେଇଥିଲେ ପୁରା ଫ୍ରେଶ୍ ଫ୍ରେଶଟା, ଦେଖୁନ୍ କେତେ ସୁନ୍ଦର ଦିଶୁଛେ ପୁରା, ଏତେ ମସ୍ତ ଲାଗୁଛେ ନି କହୁନ୍। ତ ଇଟା ସନ୍ଧ୍ୟାରେ ଫେର୍ ବସ୍ଲୁ, ମୁଢ଼ି ପାକ୍ କଲା ଲୋପା ଯେ ଇଟା ଖାଉଛୁଁ ସମସ୍ତେ। ଆଉ ବହୁତ୍ ଟେଷ୍ଟି କରି ବନାସି ପୁରା। ହଷ୍ଟେଲରେ ରହି ରହି ନିକେ ବନେଇ ଜାନ୍ଲାନ ଯେ ନିକେ ଏବେ ହେନ୍ତାଟା ବସିଥିବେ, ଭୋକ୍ କଲାନ, କାଣା ଟିକେ ବନା ବୋଇଲେ ଏନ୍ତା ବନାସି। ଆଉ ବଢ଼ିଆ କରି ପୁରା ବନାସି। ମୋର୍ଟା ବି ଫେଲ୍ ହେଇଯାଉଛେ, ଛୁଆମାନେ ଏତେ ବଢ଼ିଆ କରି ବନାଲେନ ଯେ ଇଟା ମୁଢ଼ି ପାକ୍ ଖାଉଛୁଁ ସନ୍ଧ୍ୟାରେ।